ଏ ଡାକୁଛେ ଚନ୍ଦାର ସେନା ପିଲା। ହଏ ଗୋ ଶୁନବୁ ହେନ୍ ସୁରୁକୁଟିଲା, ହଏ ଗୋ ଶୁନବୁ ହେନ୍ ସୁରୁକୁଟିଲା। ଡାକୁଛେ ଚନ୍ଦାର ସେନା ପିଲା, ଡାକୁଛେ ଚନ୍ଦାର ସେନା ପିଲା। ହେ ଟାକି ରହିଛେଁ ମୁଇଁ ଜୁଗି ବସିଛେଁ, ଟାକି ରହିଛେଁ ମୁଇଁ ଜୁଗି ବସିଛେଁ, ବୁକେ ସୁସେ ହେନି ଗୁଲଗୁଲା। ହଏ ଗୋ ଶୁନବୁ ହେନ୍ ସୁରୁକୁଟିଲା, ଡାକୁଛେ ଚନ୍ଦାର ସେନା ପିଲା, ଡାକୁଛେ ଚନ୍ଦାର ସେନା ପିଲା। ଏ ନାନୀ ସୁରୁ ନାନୀ, କବାଟିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଟିଟା ତୋର ରେ। ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। ଆର୍ ହିଟନ୍ ହିଟନ୍ ଡେରି ହେସି କାହେ ସୁହରବର ଗୋ, ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଟିଟା ତୋର ରେ। ଏ ନାନୀ ସୁରୁ ନାନୀ, କବାଟିଟା ତୋର ରେ। ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। ହେ ଉଠା ତୋର ବହୁକେ, ହିଟାବ ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। ଆର୍ ଭୁଗାଇଡ଼ି ମୁହୁଁ କରିଛେ ମୋର୍ ବହୁ ଗୋ, ଧରିଛେ ଉମାଇ ଜୁଏ। ଏ ନାଇଁ ରହେଲା ନାଇଁ ରହେବା, ଘର୍ ଚଲାବୁ ମୋର ରେ। ରସିଆ ଦାଦା ଗୋ ମୋର, ରସିଆ ଦାଦା ଗୋ ମୋର। ଏ ନାନୀ ସୁରୁ ନାନୀ, କବାଟିଟା ତୋର ରେ, ଆସିଛେଁ ଦଦା ତୋହର, ଆସିଛେଁ ଦଦା ତୋହର। ଯେ ନା ଗୋ ମାମୁଁ, ପିଲାରେ, ମତେ କିଏ ଗୁଟେ ନନି ନନି, ନନି ନନି, ନନି ନନି ବୋଲି ଡାକୁଛେ ବୋଲଛେ। କିଏ ଇନ ଆର୍ ତୋତେ କିଏ ଡାକବା? ତୋର ବବା, ଇ ତୋର ଦଦା। ସତେ କେଁ? ଯେ ମାମୁଁ ଗୋ, ଇ ମୋର୍ ଦାଦା ଏତେ ନିଶା ରାତି କାହିଁ ଆଏବା ଗୋ? ଏ ମା, ଇଟା ଭାତ ଖୁଆନି ଘର ଆଇଛ। ସତେ କେଁ? ଇ ଭାତ ଖୁଆନି ଘର ଆଇଥିବା ଯେ ଟିକେ ଢୁଣକି ଦେଖ୍ମି, ଘର ଆଡ଼େ ବୋଇଥିବା ଗୋ। ଭିତରକେ ଯ, ଭିତରକେ ଯ। ସତେ କେଁ? ଯେ ଦାଦା ଗୋ। ଓ ବହେନ ଗୋ। ଏ ମା, କେତେବେଲୁ ଆଇଲୁ ନ ତୁଇ ବୋଲଛେ? କେତେବେଲୁ ଆଇଲୁ ନ ବୋଲଛୁ? ହଏ ଗୋ। ଆଜ୍ ଏତେବେଲୁ ଆଇଛେଁ ରେ। ଇବା ହେତେବେଲେ କେତେ? ଏତେବେଲୁ ଆଇଛେଁ। ଏତେବେଲେ କେତେ ଗୋ? ତୋର ବୁଆର ଦିନେ ବୁଆ ବେଲ୍ ମାନେ କେନ ଥିସି ଦେଖିଛୁ? ଇଟା କେତେ? ଇ 5 କେ ମିଶାଲେ? ତ? 10 ବଜେ ନଇଛେ ବଇନି। ସତେ? ଏ ନାନୀ, ତୋର ବହୁ ମତେ କାଁ କାଁ ବୋଲସି ରେ? ଆଗୋ ଦାଦା, ମୋର୍ ବହୁ ତତେ ବାଦାମ ବୁଡୁ, କଥଲି ଉଡୁ, ବୁଢାଟା, ଥତଟା, ରଙ୍ଗଟା, ମେଛା ନାଇନ ବୋଲଥୁସି ଗୋ। ହେନ୍ତା ବୋଲସି? ହଏ, ହଏ। କାଁ କରବୁ ନାନୀ, କର୍ମର ଦଶା, ଯେନ୍ ପଲ ଖାଇଲେ ସେ ପଲ କଷା, ଗାର ପାରିଗଲା ଆରାମ ସତ୍ୟାଶୀ ଜନା, ଯାର କଥା ନାଇଁ ତାହାକେ ଜନା, ମୂଷା କେଜି 15 ଅନା, ଅଣ୍ଡରଷ୍ଟୁଡ? ବୁଝି ପାରିଲ କାଁ ରେ ମେହାଜି? ଇବା। ମେହାଜି ଲୋକେ ମେହାଜି ନି ବୋଲୁ କାଁ? ଯେ ମତେ ମେହାଜି ବୋଲବୁ କେଁ? ମେହାଜି ଲୋକେ ମେହାଜି ନି ବୋଲୁ କାଁ? ଯେ ମତେ ମେହାଜି ବୋଲବୁ କେଁ ଗୋ? ମେହାଜି କି ନେସି? ଯେ ମତେ ବୁହେନ ବୋଲସି ପରେ। କିଏ ନି ବୋଲା କେନ୍ ହେଲେ ମେହାଜି କି? ହଁ। ଯେ ମତେ ମେହାଜି ବୋଲବୁ କେଁ? ମେହାଜି ଲୋକେ ମେହାଜି ନି ବୋଲବେ ତ। ହଏ ଗୋ, ମତେ ମେହାଜି ବୋଲବୁ କେଁ ଗୋ? ହଏ, ହଁ। ତତେ ଯଦି ମେହାଜି ବୋଲ ଦେନ ଲାଇ ଲାଗିଗଲା ବେଲେ ମତେ ଗୋଟା ଖଡ଼ି ଏକରେ ମୁନୁଷ ଘା ବୋଲ ଦେଖ ତ। ଯେ ନା ଗୋ ମାମୁଁ, ଆଗୋ ମୁନୁଷ ଘା ବୋଲ ଦେଖ ତ। ହେ ମୋର୍ ଦାଦାକେ ମୁନୁଷ ଘା ବୋଲ ଦେଖ। କେନ୍ତା ବୋଲବା ମୁନୁଷ ଘା ବୋଲ ଦେଖ ଗୋ। ଆଗୋ ମତେ ଗୁଟା ଦଶେ ଯାକ ମୁନୁଷ ବଲ ବୋଲଛେ ଘା, ମୁନୁଷ ବଲ। ବଲି ଦେଖ ଗୋ। ବଲି ଦେଖ, କେନ୍ତା କରବା ଟିକେ ବଲି ଦେଖ। ମୁନୁଷ ବଲ ଗୋ, କେନ୍ତା ଦେବା ଯେ, କାଁ କାଣା ଦେବା, ମୁନୁଷ ଘା ବୋଲ ଦିଅ। ଏ ନାନୀ। ୱାଓ। ତୋର ବହୁକେ ଟିକେ ଡାକ। ମୋର୍ ବହୁକେ ଡାକି ଦେମି କେଁ? ତତେ ତ। ଯେ ନା ଲୋ ବହୁ ଲୋ ବହୁ। ଯେ ନା ଲୋ ବହୁ। ନନି ଲୋ। ଏ, ସେ ଗଲା ରାତି ଯେନ୍ ସପନ ଦେଖି। ହଏ ଯେ, ତମେ ଛୁନି ଦେଲେ କାହେଲା ଖାଲି ବହୁ, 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 ବହୁ ଦିଶ। ଏ, ଗଲା ରାତି ଯେନ୍ ସପନ ଦେଖିଥିଲ, ସେଟା ସତ୍ ହେଇଛେ ଲୋ। ଇମା, କାଏଁ ସପନ ଯେ ଲୋ? ଏ, ସେ ଗଲା ରାତି ଯେନ୍ ନି ଦେଖିଥିଲ କେଁ? ନନି। ବାବା। ବୋଇଲେ ଯେନ୍ ଗଲା ରାତି ଯେନ୍ ସପନ ଦେଖିଥିନି, ମୋର୍ ସପନ ସତ୍ ହେଲା? ହଏ ଲୋ। ଯେ ମୁଇଁ ନି ଜାନିକିରି ତମେ କେନ୍ତା ଜାନଲ ଇଟା? ଏ ଭାଇ ଖାଇ, ମୋର୍ ଦାଦା ଆଇଛେ, 10 ବଜେ ନୁ ଆଇଲାନ ପରେ। ସତେ? ହଏ। ଆହି ତମର ଦାଦା ଘରକେ ଆଇଛନ୍ ଯେ ହେଥିର୍ ଲାଗି କହୁଛ କେଁ? ହଏ ଲୋ। ଯ ଡାକି ଆନ ବୋ ଯେ, ମୋର୍ ବହୁଟାକେ ଯାସ ବୋଲବ ଯା। ଯେ ନା ଗୋ ଦାଦା। ଆଗୋ ମୋର୍ ବହୁ କହିଛେ ଚାଲ ଘରକେ ଯିମା ପରେ। ତୋର ବହୁ ହେନ୍ତା ବଏଲା? ହଏ। ଆରେ, ମୁଇଁ ସିନା ଭାଲୁକୁନ୍ଦରୁ ଢୋଲମୋଲକେ ବରାତ ଯାଇଥିନି ବସରେ, ଇଣ୍ଡିକାରେ, ଚାର ସାତରେ, ବୋଲେରୋରେ, ଲାଖ ଟଙ୍କା ସରି 1000 ଟଙ୍କା ଖର୍ଚ୍ଚ କରି କରି। ସତେ? ହେ ମାଝି ଢୋଲମୋଲରୁ ଭାଲୁକୁନ୍ଦକେ ବରାତ ଯାଇଥିଲା, ହେ ମାଝିର କଥା ମାନିକରି ପିଲା ଯିବା ପିଲା ଫିର୍ ଆଉଟ ପଛେ ଯିବା ଫିଲ୍ଡ କେ ନୁତରେ ଯା କହି। ଯେ ନା ଲୋ ବହୁ। ଏ, ମୋର୍ ଦାଦା ଫିଲ୍ଡ ନୁ ଆଉଟ ପଛେ ହେଇଯିବା ଲୋ, ମେହେଜି ବୁଧିଆଟା ନାଇଁ ସେ ପରେ। ହେନ୍ତା ବଏଲେ କେଁ? ହଏ ଲୋ। ନନି ଲୋ। ୱାହ, ୱାହ। ତାର୍ ହେଲା ତୁମର ଦାଦା ନାଇଁ ହେଇଥିବେ ଲୋ। ଯଦି ତମର ଦାଦା ହେଲେ ତ ଘରକେ ସେମାନେ ଆସତେ ବୋଲ ତ। ହଏ, ହଁ। ମୁଇଁ ତମର ଦାଦା ଆଜି ଘରକେ ଆସବେ କା ବୋଲି କୁଲାଡ଼େ ଛାତି କରିଥିଲି ଲୋ। ସାକୁର କର, ସାକୁର କରିଦିଅ, ଟିକେ। କାଣା ଜାନିଛ ମାମୁ ଗୋ? କାଣା ହେଇଛେ? ଏ ଗୁଥି ମୁଇଁ ରଖିଅଛେଁ। ହେ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ହାୟ, ହାୟ। ଏ ଗୁଥି ମୁଇଁ ରଖିଅଛେଁ, ଏ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ଆର୍ ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା, ଲାଗୁଅଛେ ଡର ଡର ନଣନ୍ଦେ, ଶୁନ ତରେ। ଗୁଥି ମୁଇଁ ରଖିଅଛେଁ ହାର ନଣନ୍ଦେ, ଶୁନ ତରେ। ଏ ନୁନି ଲୋ, ସେ ତ ମୋର ପ୍ରାଣପତି ମା, କାହିଁ ଆସବେ ଏତ୍କି ରାତି, କାହିଁ ଆସବେ ଏତ୍କି ରାତି? ଓ, ତୁମର କଥା ଶୁନି ନନି ଲୋ, ଦୁଲୁକି ଯାଉଛେ ଛାତି, ଦୁଲୁକି ଯାଉଛେ ଛାତି। ଆର୍ ବୁଦ୍ଧି ହେଲା ବନା କରୁଛନ୍ ବାହାନା, ବୁଦ୍ଧି ହେଲା ବନା କରୁଛନ୍ ବାହାନା। ଆର୍ ରାଜୁ କରଇ। ଆସତ କେଁ ଲୋ ବୁନି? ଆସେ ଲୋ। କାରଣ କାଣା ଥା ଜାଣିଛ? କାଣା ଲୋ? ସତ୍ୟ ଯୁଗରେ ତୁମର ଦାଦା ସେମାନେ ମନୁଋଷି ହୋଇଥିଲେ। ହଏ, ହଏ। ଏଁ? ତ୍ରେତୟା ଯୁଗରେ ସେମାନେ ନିଜେ ହନୁମାନ ହେଇଥିଲେ ନନି। ହଏ ଲୋ। ଆଜ୍ଞା ଗୋଟେ କହୁଥିଲେ ରାମାୟଣ କରବ ଟିକେ ବୋଲୁଥିଲେ। ହଏ, ହଏ। ଆଗ ମାମୁ ଗା। ଏ ଶୁଣ ଆହେ ପ୍ରାଣ ଧନ ଦେଇ କରି ମନ, ଶୁଣ ଆହେ ପ୍ରାଣ ଧନ ଦେଇ କରି ମନ, ଅମୃତ ସମାନ ପରି ଅଟେ ରାମାୟଣ ମୋ ପ୍ରାଣ ବାନ୍ଧବ ହେ, ମୋ ପ୍ରାଣ ବାନ୍ଧବ ହେ। ନନି ଲୋ, ଯେତେବେଲେ ମାନେ ହନୁମାନ ହେଇଥିଲେ ତ୍ରେତୟା ଯୁଗରେ, ହଁ, ହଁ। ରାବଣ ଦିନେ ଆସିଥିଲା ମାମୁ। ଆଚ୍ଛା, ଆଚ୍ଛା। ପଞ୍ଚବଟୀ ବନ ମଧ୍ୟରେ ସୀତାକୁ ସେମାନେ ନିଜେ ଚୁରେଇ ନେଇଯାଇଥିଲା। ବେଶ। ତ ହନୁମାନ କାଣା କରିଥିଲେ ଜାଣିଛ? କାଣା କଲେ? ସୀତା ଠାପ ପଡ଼ିଥିଲେ ଲଙ୍କାକେ। ସତେ କେଁ? ଆଗୋ ମାମୁ ଗୋ। ଏ ସୀତା ଖୋଜି ଗଲ ତମେ ସମୁଦ୍ର ଲଙ୍ଘିଣ, ସୀତା ଖୋଜି ଗଲ ତୁମେ ସମୁଦ୍ର ଲଙ୍ଘିଣ, କେତେ ଯୋଜନ ଯେ ପ୍ରସ୍ଥ ସେ ସମୁଦ୍ର ଯାଣ ମୋ ପ୍ରାଣ ବାନ୍ଧବ ହେ, ମୋ ପ୍ରାଣ ବାନ୍ଧବ ହେ। ନନି, ବାବା। ଯେତେବେଳେ ହନୁମାନ ସମୁଦ୍ର ଲଙ୍ଘିଥିଲେ, କେତେ ଯୋଜନ, କେତେ ଦୀର୍ଘ ପ୍ରସ୍ଥ ଥିଲା ଗୋ ମାମୁ? ଆର୍ କେତେ ଯୋଜନ ଯେ ଅଟେ ବନ୍ଧର ଯେ ଦୀର୍ଘ, ଏ କେତେ ଯୋଜନ ଯେ ଅଟେ ବନ୍ଧର ଯେ ଦୀର୍ଘ, ରାଜୁତ ପଚାରୁଅଛେ ହେଉଅଛି ସନ୍ଦେହ ମୋ ପ୍ରାଣ ବାନ୍ଧବ ହେ, ମୋ ପ୍ରାଣ ବାନ୍ଧବ ହେ। ନନି, ପ୍ରକୃତରେ ତୁମର ଦାଦା ହେଲେ। ହ୍ୟାଲୋ। ଯେନ୍ କଥା ମୁଇଁ ପଚାରିଛେଁ ନନି, ହଏ, ହଏ। ଏ କଥାବାର୍ତ୍ତା କହେଲେ ବିଶ୍ୱାସ କରି ମୁଇଁ ଘରକେ ଡାକି ଆନମି ଲୋ। ସତେ କେଁ? ଏ ପିଲା। ବେଲେ ଇଟା କହେଲା ଯାକର ବୋଲଛନ୍। ହଁ, ହଁ। ତୋର ବଟା ଧର। ଠିକ ଅଛି। ଆରେ ଗୋପାପୁରର ଚନ୍ଦ୍ରସେନା ରେ, ମୁଇଁ ତ ମୁଡ଼େ ମୋର ଜରି ପାଗଡ଼ି। ଆଚ୍ଛା। ଏ ଗୋପାପୁରର ଚନ୍ଦ୍ରସେନା ରେ, ମୁଇଁ ତ ମୁଡ଼େ ମୋର ଜରି ପାଗଡ଼ି। ଏ ଗାଁ ଗୁଟା ଦିନ ସରି ତ ଗଲା, ମୋର ହାତେ ଧରେ କେନ୍ଦୁ ବାଡ଼ି। ହେ ଗୋଷ୍ଠପୁରେ ଅଛେ ମୋ ହରିବାସ, ଗୋଷ୍ଠପୁରେ ଅଛେ ମୋ ହରିବାସ। ଗାଏ ଦାମୁର ଦେଖି କରି ଗଡ଼ି ଯାଉଛେ ବୟସ, ବେଲପୁରିଆ ମହୁଲି ରସ। ଗାଏ ଦାମୁର ଦେଖି କରି ଗଡ଼ି ଯାଉଛେ ବୟସ, ବେଲପୁରିଆ ମହୁଲି ରସ। ବେଲପୁରିଆ। ଆରେ ପିତା ମୋର ବଜ୍ର ସେନାରେ, ମାତା ମୋର ଜଟିଲା, ବୁହାନ୍ତ ଟେକୁଟିଲା। ହେ ରାଧା ଯୌବନ ଚାଖି ନ ପାରିଲି, ଇଜତ ମରିଗଲା। ହେ ଚାଲିବ ସେ ବୁଢ଼ା ଟେଙ୍ଗଟା, ଧିକ୍ ମୋର ଯୁବା ବୟସଟା। ଚାଲିବ ସେ ବୁଢ଼ା ଟେଙ୍ଗଟା, ଧିକ୍ ମୋର ଯୁବା ବୟସଟା। ହେ! ମତେ ବିହି କରିଦେଲା ନାଶ, ବେଲବୁଡ଼ିଆ ମହୁଲି ରସ। ମତେ ବିହି କରିଦେଲା ନାଶ, ବେଲବୁଡ଼ିଆ ମହୁଲି ରସ। ଲେ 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 ଲେ। ଏ ନନୀ ଲୋ, ଆମର ସେ ରାଣୀ ଭଉଣୀ ଏବଂ ରିତେଶ ଭାଇ, ହଏ, ହଏ। ସେମାନେ ରାଧାରେ ସେ ଘିରଙ୍ଗା ପ୍ଲାନ୍ କରିଛନ୍। ତାହାକୁ ଆଜି କାଣା ପାଏମା, କାଣା ଦାମା? କିଛି ନାଇଁ। ସେହି ମା ଜଗତ ଜନନୀ ପାର୍ବତୀ ବି ତାଙ୍କର ଧଲା ଛଡ଼ି ବାହାର କରିଦେଲା ଦେଖବାର। ହରି ବୋଲ। ସେହି ମା ଦକ୍ଷିଣେ ରଣହଣ୍ଡା ତାଙ୍କର କଲା ଛଡ଼ି ବାହାର କରିଦେଲା ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ବୋଲେ ଦେଖବାର। ହରି ବୋଲ। ହରି ବୋଲ। ଏ ବିଲା। ବେଲେ ଇଟା ଜଷ୍ଟ ଟିକେ ଆଡଭର୍ଟାଇଜ ଥିଲା। ବାସ୍, ବାସ୍, ବାସ୍। କେନ୍ଥିର ଲାଗି? ହଁ, ହଁ। କହିଲେ ନ। ସେ ରଖି ଆର୍ ରାନୀ, ତାହାକୁ ସାଇ ଧନ ସଜା ତାଙ୍କ ଯେହେତୁ କେବଳ ଦେଖବା। ହରି ବୋଲ। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ବୋଲେ। ହରି ବୋଲ। ହରି ବୋଲ। ବେଲେ ଇଟା କହେବାର୍ ଲାଗି ପଡ଼ବା। କହେବାର୍ ଲାଗି ପଡ଼ବା। ସତ୍ କଥା। ହଁ। ଯେତେବେଲେ ପରେ ତ୍ରେତୟା ଯୁଗେ, ହଁ, ହନୁମାନ ସୀତା ଠାବ କରି ଯାଇଥିଲା। କରି ଯାଇଥିଲେ। ସମୁଦ୍ର ଡେଇଁ କରି ଯାଇଥିଲା ଯେ ସେ ସମୁଦ୍ର କେତେ ତାର ବିସ୍ତାର ଥିଲା। ହଁ, ହଁ। କେତେ ଆକାରରେ ଯାଇଥିଲା। ବାସ୍, ବାସ୍। ତାର ଦୀର୍ଘ ପରମାୟ କେତେ ଥିଲା। ରାଇଟ୍। ଇଟା କହେବ ବୋଲଛନ୍ ତ? ହଁ, ହଁ। ସତ୍ କଥା। ହଁ। ଆଗ ହେମଲତା ତ୍ରେତା ଯୁଗର କଥା କର୍ଣ୍ଣରେ କର ଶ୍ରବଣ। ଆଗ ମୋ ରାମ ରାଜପି ରତ୍ନାକର ପାପୀ। ଆଗ ମୋ ରାମ ରାଜପି ରତ୍ନାକର ପାପୀ। ହେ ଲେଖିଲେ ଗ୍ରନ୍ଥ ପୁରାଣ ଯେ କେଡ଼େ ଭାଗ୍ୟର କଥା। ଏ ବିଲା, କେନ୍ ଆଡ଼େ ବଣୁଥିଲୁ କେଁ ବୋଲଛେଁ। ଚାହା ପିଇବାର ଲାଗି ହେନ୍ତା ହଉଛେ। ଆଗ ମୋ ରାମ ରାଜପି ରତ୍ନାକର ପାପୀ। ହି ଲେଖିଲେ ଗ୍ରନ୍ଥ ପୁରାଣ ଯେ କେଡ଼େ ଭାଗ୍ୟର କଥା। ହେ ମନ ଦେଇ ଶୁଣ ଗୋ, ମନ ଦେଇ ଶୁଣ। ମନ ଦେଇ ଶୁଣ ଭାନୁ ସୁତା ଯେ କେଡ଼େ ଭାଗ୍ୟର କଥା। ମନ ଦେଇ ଶୁଣ ଭାନୁ ସୁତା ଯେ କେଡ଼େ ଭାଗ୍ୟର କଥା। ଆଗୋ 32 ଯୋଜନ ପ୍ରସ୍ତାବ ଯାହାର ଦ୍ୱାଦଶ ଅଟେ ଉସାର। क्या बात, क्या बात! 32 ଯୋଜନ ତାର ପ୍ରସ୍ତାବଟା ଥିଲା। ବାସ୍। ହେଲେ ଦ୍ୱାଦଶ ଉସାର ଥିଲା। ହଏ। ହେଁ? ଆଗୋ 32 ଯୋଜନ ପ୍ରସ୍ତାବ ଯାହାର ଦ୍ୱାଦଶ ଅଟେ ଉସାର। 154 ବନ୍ଧର ଯେ ଦୀର୍ଘ, 154 ବନ୍ଧର ଯେ ଦୀର୍ଘ। क्या बात! ହେ ଲଙ୍ଘିଥିଲି ସିନ୍ଧୁ ଜାଣ ଗୋ, ଆଗୋ ହେମ ବରନ। ଆଗ ର, ର, ର। ଆଜ୍ଞାମାନେ କାଁ କାଣା କହେଲେ ବୁଝି ପାରୁଛ କି? ହେନ୍ତା କୁହା ନାଇଁ ଯେ, ଗୁଟେ ଗୁଟେରେ କହ ସେଟା କାଁ କାଁ ଉଷ ଯେ। ଗୁଟେ ଗୁଟେ କରି ସତ୍ କଥା ଆଇବିଲା। ହଁ। ଶୁନ୍ ନା, ଗୁଟେ ଗୁଟେ କରି କହ। ଗୁଟେ ଗୁଟେ କରି କହ। କେତେଟା ଔଷଧ ଲାଗିଥିଲା ଜାଣିଛୁ? କେତେଟା ଲାଗିଥିଲା? ରକ୍ତ ସଞ୍ଜୀବନୀ ଆଉ ମର୍ଜ ସଞ୍ଜୀବନୀ। ଦୁଇଟା ହେଲା। ଅସ୍ଥି ସଞ୍ଜୀବନୀ ସଙ୍ଗେ ବିଶଲ୍ୟାକରଣୀ। ଚାରିଟା ହେଲା। ଏକସ୍ଥାନୀ ନାରୀ କ୍ଷୀର ଲାଗିଥିଲା ପୁଣି ବଏଲା। ଛି, ହେଟା ଗୋଟେ କାଁ କଥା କହେସନ୍ ଗୋ? କାଁ ହେଲା ଯେ? କେନ୍ ମେହେର ଗୁଟେ ସ୍ତନ ଥିବା ଗୋ? ଯେନ୍ ମାର୍ କି ଗୁଟେ ସ୍ତନ ଥିସି, ହଁ। ସେଇ ମାର୍ କ୍ଷୀର ବି ଲାଗିଥିଲା, ସେନ ଲକ୍ଷ୍ମଣ ମୁକ୍ତ ହେଇଥିଲା। ହେଟା ବୋଧେ ବିଷ ହେଲା, ତାର୍ ନା କହ। କାଏଁଥିର ଲାଗି ରାମାୟଣରେ ଫେକ୍ ଦେଖେଇ ଦେସନ୍। ଖାଲି ପର୍ବତ ଉଞ୍ଚା ଲାଗଲା, ସେ ଭାଲୁ ଉପରେ ରେତି ଦେସି ଆର୍ ଦେଇଦେଲା, ହେଇଗଲା। ନାଇଁ ହେଇପାରେ। ରାମାୟଣରେ ଫେକ୍ ଦେଖାସନ୍। ହଁ। ହେଲେ ଯେ ସେ ନାରୀ କିଏ କହ, ସେ ଗୁଟେ ସ୍ତନ କାର ଥିଲା, ତାର୍ ନା କହ। ଏକ ସ୍ତନୀ ନାରୀ କିଏ ଥିଲା ତ୍ରେତୟା ଯୁଗେ ଜାଣିଛୁ? କିଏ? ବାଲିର କନିଆ ତାରାର ଗୁଟେ ସ୍ତନ ଥିଲା। ଆଚ୍ଛା, ଆଚ୍ଛା। ସେଇ ତାରାର କ୍ଷୀର ଲାଗିଥିଲା, ଲକ୍ଷ୍ମଣ ମୁକ୍ତ ହେଇଥିଲା। ତ ପ୍ରମାଣ କେମିତି ଅଛି ଏଇଟା? ହେଁ? ପ୍ରମାଣ କେମିତି ଅଛି? ଆଗୋ ଭାଗବତ ରାମାୟଣେ ଏକଥା ପ୍ରମାଣ ଗୋ, ଏକଥା ପ୍ରମାଣ। ଗୀତ ରଚେ ଲେଖି ଗଲେ ସେହି ରାଜୁହୀନ ଯେ। ପ୍ରାଣ ଧନ ଗୋ ରାଧେ ପ୍ରାଣ ଧନ। ମାଧିଆପାଲିରେ ତାଙ୍କର ଗ୍ରାମ ଯେ। ପ୍ରାଣ ଧନ ଗୋ ରାଧେ ପ୍ରାଣ ଧନ। ଏ ପିଲା, ସକାଲ ପାଲା ଇ ଲୋକକେ, ଇ ବାଘ, ଇ ମେହାଜିକେ ଇ ମୁନୁଷ ହେବୁ। ହଁ, ହଁ। ଇନ କେତେ କଥା ଦେଖ ତ। କାଏଁଥିର ଲାଗି ପିଲାର ଧର୍ମେ ଦେଖ, ହାର ଦେଖ ରେ। ଇଟା ତମର ଧର୍ମେ? ମୁଇଁ ଘିନି ଦେଇଛେଁ। ବାପରେ। ଲେସା କେଁ? ତାକର ମନେ ଘିନିଛନ୍ ଲୁହା ଗୁଡ଼ାକ କେ। ହଁ। ଇଥିର ଲାଗି କହେସନ୍ ପିଲା। କାଁ ବୋଲସନ୍? ସୁନାକେ ଖାଇଦେଲା ଗ୍ୟାରେଣ୍ଟି ସାମାନ ତ କସାକେ ଖାଇଦେଲା ଷ୍ଟିଲ୍। ହଏ। ସୁନାକେ ଖାଇଲା ଗ୍ୟାରେଣ୍ଟି ସାମାନ ତ କସାକେ ଖାଇଲା ଷ୍ଟିଲ୍। ଷ୍ଟିଲ୍। ନଙ୍ଗଲକେ ଖାଇଲା ପାୱାର ଟିଲର, ଢେଙ୍କିକେ ଖାଇଲା ମିଲ୍ ବଏଲା। କସାକେ ଖାଇଲା ଗେଲଠି ଗନ୍ତ, ରିକ୍ସାକେ ଖାଇଲା ଟେମ୍ପୁ। ଟେମ୍ପୁ। କସାକେ ଖାଇଲା ଗେଲଠି ଗନ୍ତ, ରିକ୍ସାକେ ଖାଇଲା ଟେମ୍ପୁ। ହଁ। ମୁଇଁ ରଚା ବାଟ ପାସରି ଦେଲେ ନ ବାହାରଲା ଟଙ୍କିଆ ସେମ୍ପୁ ବୋଲଛି। ହେ ମୁଇଁ ତ ଯିମି ନା କଷ୍ଟପୁର ରାଧାରେ ମୋର। ହେ ମୁଇଁ ତ ଯିମି ନା କଷ୍ଟପୁର ରାଧାରେ ମୋର। ହେ ମୁର୍ଗୁବା ମନ୍ଦାର ଯିମି କଷ୍ଟପୁର, ମୁର୍ଗୁବା ମନ୍ଦାର ଯିମି କଷ୍ଟପୁର। ବାର୍ଷିକା ଦେଇ ମତେ ଜଲଦି ବିଦା କର, ମତେ ଜଲଦି ବିଦା କର। ହେ ମୁଇଁ ପରେ ଗୋ, ହେ ମୁଇଁ ପରେ ରସିଆ ତୁମାର ରାଧାରେ ମୋର। ମୁଇଁ ତ ଯିମି ନା କଷ୍ଟପୁର ରାଧାରେ ମୋର। ହେ ରସାଲି ଭାନୁ ଦୁଇତା ଗୋ, ମୋର ରସାଲି ଭାନୁ ଦୁଇତା। ଓହୋ! ହେ ତୁଇ ନାଇଁ ବୁଝଲା ମନର କଥା ଧନ ରେ। ହେ ତୁଇ ନାଇଁ ବୁଝଲା ମନର କଥା ଧନ ରେ, ସତେ ଆରୁ କେ କରବା ଚିନ୍ତା। ଗଢ଼ି ଦେଇଛେ ବିଧାତା ରେ, ସତେ ଗଢ଼ି ଦେଇଛେ ବିଧାତା। ବାପି ରାତି ଦିଆ ନିଅ ଧନ ରେ, ବାପି ରାତି ଦିଆ ନିଅ ଧନ ରେ, ସତେ ସବୁ ତ ହେଲା ବୁରୁଥା। ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର, ମୁର୍ଗୁବା ମନ୍ଦାର ଯିମି ଗୋଷ୍ଠପୁର। ବାର୍ଷିକା ଦାଇ ମତେ ଜଲଦି ବିଦା କର, ମତେ ଜଲଦି ବିଦା କର। ହେ ରାଜୁ ବୋଲୁଛେ, ରାଜୁ ବୋଲୁଛେ ଦେବ ପୂର୍ଣ୍ଣମାର, ରାଧା ରେ ମୋର। ମୁଇଁ ତ ଯିମି ନା କଷ୍ଟପୁର, ରାଧା ରେ ମୋର। ଆଗୋ ରାଧା ଅନ୍ନ ଭାର ସଜାଡ଼ି ଦେଲେ, ଏମାନେ ପ୍ରାଣ ନାଥ ବୋଲି ବୋଇଲେ। ହୟ, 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 ହୟ। ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରଇ ଶିରୁଳି। ହସ୍ତେ ଧରି କେନ୍ଦୁ ବାଡ଼ି ଯେ ମୁଖେ ପାରଇ ଶିରୁଳି। ଚନ୍ଦ୍ରସେନା ବୀର ଯାଉଛି ଚାଲି ମୋର ନାନୀ ମାନେ, ମୋର ମା ମାନେ ଗାଇ। ହେଲା ସର୍ବେ ଦେବ ହୁଲାହୁଲି ଗୋ। ନୁନି। ବାବା। ହେ, ତୁମର ଦାଦା ଗଲେ ଭାଇ, ଚାଲ ଆମେ ବି ଯିମା। ଚାଲ ଯିମା ନୁ। ଏ ସକାଳ ପହଲେ ମହାଲକ୍ଷ୍ମୀ ବସାମା, ଚାଲ ପୂଜା କର୍ମା। ସତେ। ହଏ, ହଏ। ଆଗଲେ ସ୍ନ ଧଇଲା କଲି ନାରୀ ମାନେ ଗୋ। ହେ ଗଞ୍ଜାଇ ବାନ୍ଧିଲା କଲି। ହଏ, ହଏ। ଆଗଲେ ସ୍ନ ଧଇଲା ଏ କଲି ମା ମାନେ ଗୋ। ହେ ଗଞ୍ଜାଇ ବାନ୍ଧିଲା କଲି। ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ କଲି। ରାଧା ବାଣୀ ଲୀଳା ସମ୍ପୂର୍ଣ୍ଣ କଲି। ତୁମେ ସର୍ବେ ଦେବ ହୁଲାହୁଲି। ତୁମେ ସର୍ବେ ଦେବ ହୁଲାହୁଲି ପଡୁଛଲି। ତୁମେ ସର୍ବେ ଦେବ ଗୋ, ତୁମେ ସର୍ବେ ଦେବ ମା, ତୁମେ ସର୍ବେ ଦେବ। ହୟ ହୋ, ତୁମେ ସର୍ବେ ଦେବ ହୁଲାହୁଲି। ତୁମେ ସର୍ବେ ଦେବ ହୁଲାହୁଲି ପଡୁଛଲି।